ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କର ସାମ୍ନାଥି ଆଏଜ୍ ଆସିଛେଁ କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ନେଇକରି। ଆଜ୍ଞା ଦେଖୁନ୍, ମୁଇଁ ସବୁବେଲେ ସେ ସବୁ ଖବର ନେଇକରି ଆଏସି, ଯେନ୍ଟା କି ଆପଣମାନେ ନିହାତି ଜାନବାର ଜରୁରୀ। ଆଉ ଆପଣମାନେ ଜାନବାର କଥା, ଆପଣକେ ସେ ସବୁ କଥାକେ ଲୁକାଯିସି, ଆପଣଙ୍କରନୁ ବଞ୍ଚିତ କରାଯିସି ସେ କଥାକେ, ଯେନ୍ଟା କି ଆପଣମାନଙ୍କର ସହ ସମ୍ପର୍କ ଅଛେ ସେ କଥାର। ହେଥିର୍ ଲାଗି ମୁଇଁ କହେସି ଯେ ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ହେଲେ ଆପଣ ମୁଇଁ ମିଶିକରି ପରିବର୍ତ୍ତନ ଆନି ପାରମା। ଦର୍ଶକ ବନ୍ଧୁ, ଆପଣ ଥମ୍ବନେଲ୍ ଦେଖିକରି ଆଏଜ୍ ଜାନି ଯାଇଥିବେ ଯେ ଆଏଜ୍ ଆମେ କେନ୍ ବିଷୟରେ କଥା ହେମା। ନିଶ୍ଚିତ ଭାବରେ ଏଖେନ୍ ମାନେ ସରକାର ରାଜ୍ୟରେ ବଦଲିଛେ, ଆଉ ବିଜେପି ସରକାର ଯେନ୍ କେନ୍ଦ୍ରରେ ଥିଲା, ସେଟା ବି ଟିକେ ଦୁର୍ବଳ ହେଇଛେ। ଆଉ ଏଖେନ୍ ମାନେ ଯେନ୍ଟାକି କହିକେ ଯିମା, ମାନେ ଏନଡିଏ ସରକାର, ପୁରା ଏଖେନ୍ ଏନଡିଏ ସରକାର ହିଁ ଅଛେ, ଯେନ୍ଟାକି ମେଣ୍ଟ ସରକାର। ପହଲା ତ ବିଜେପିର ଯେହେତୁ ସଂଖ୍ୟା ଗରିଷ୍ଠତା ଥିଲା ଏନଡିଏରେ, ବିଜେପି ମନୋପୋଲି କରୁଥିଲା କହିଲେ କିଛି ଅତ୍ୟୁକ୍ତି ନି ହୁଏ। କିନ୍ତୁ ଏଖେନ୍ ସେ ଇଏ ନି ନ, କାଏଁଯେ କି ସଂଖ୍ୟା ଗରିଷ୍ଠତା ହାସଲ କରି ନି ପାରି ପୂର୍ଣ୍ଣ ମାତ୍ରାରେ ବିଜେପି, ହେଥିର୍ଲାଗି ଏଖେନ୍ ମେଣ୍ଟ ଉପରେ ନିର୍ଭରଶୀଳ। ଆଉ ଯେନ୍ଟାକି ଆପଣମାନେ ଦେଖୁଛନ୍ ଯେ ମୋଦି ତୃତୀୟ ଥର ଲାଗି ପ୍ରଧାନମନ୍ତ୍ରୀ ହେଇ ଯାଉଛନ୍, ସେଟା ତ ରହେଲା ଦେଶର କଥା। କିନ୍ତୁ ଆଏଜ୍ ଆମେ ସୁନ୍ଦରଗଡ଼ର କଥା ହେମା ଯେ ସୁନ୍ଦରଗଡ଼ର ଭାଗ୍ୟରେ କିଛି ପରିବର୍ତ୍ତନ ହେବା କାଏଁ, ସୁନ୍ଦରଗଡ଼ର ଭାଗ୍ୟ ବଦଲବା କାଏଁ? ଦେଖୁନ୍ ଦର୍ଶକ ବନ୍ଧୁ, ଇଟା ଗୁଟେ ପ୍ରଶ୍ନବାଚୀ ଆଏ, କାଏଁଯେ କି ଆମର୍ ଇନେ ଯେନ୍ ମ୍ୟାଣ୍ଡେଟ୍ ପାଇଛନ୍, ମାନେ ବିଜେପି ଯେନ୍ ମ୍ୟାଣ୍ଡେଟ୍ ପାଇଛେ, ସେଟା ଆମର୍ ରାଜ୍ୟରେ ମ୍ୟାଣ୍ଡେଟ୍ ପାଇଛେ ସତ୍ କଥା, କିନ୍ତୁ ଆମର୍ ସୁନ୍ଦରଗଡ଼ରେ ବିଜେପି ଯେନ୍ ଆମର୍ ସୁନ୍ଦରଗଡ଼ ସଦର ସିଟ୍ କହିକେ ଯିମା ହେଲେ ଇନେ ବିଜେପି ହାରି ଯାଇଛେ। ଇନେ ବିଜେଡିର ଏମଏଲଏ ଜିତିଛନ୍, କିନ୍ତୁ ସରକାର ହେଇଯାଇଛେ ବିଜେପିର। ଆପଣ ନିଶ୍ଚିତ ଭାବରେ ଦେଖୁଥିବେ। ଆଉ ଯେନ୍ଟା କି ଆମର୍ ଏମଏଲଏ ଯଦି କହିକେ ଯିମା ହେଲେ ଇନେ ବି ଆମର୍ ବିଜେଡି ଏମଏଲଏ ଜିତିଛନ୍, ଆଉ ଯେନ୍ଟା କି ମେ ବି ରଘୁନାଥପାଲିରେ ବି ବିଜେଡିର ଏମଏଲଏ, ମାନେ ଦୁଇଟା ଏମଏଲଏ ବିଜେଡିର ଜିତିଛନ୍, ଗୁଟେ କଂଗ୍ରେସର ଏମଏଲଏ ଜିତିଛନ୍, ଗୁଟେ ସିପିଆଇଏମର ଏମଏଲଏ ଜିତିଛନ୍। ହେନ୍ତା ବିଜେପିର ମାନେ ଦୁଇଟା ଏମଏଲଏ ଜିତିଛନ୍। ଆପଣ ଦେଖୁନ୍ ଦର୍ଶକ ବନ୍ଧୁ ଯେ କାଣା ହଉଛେ, ମାନେ ପରବର୍ତ୍ତୀ ସମୟଥି ଆପଣ ଚିନ୍ତା କରୁନ୍ ଯେ କାଣା ହେବା। ମାନେ ଏନ୍ତା ଘଡ଼ିସନ୍ଧି ମୁହୂର୍ତ୍ତ ଆମର ସୁନ୍ଦରଗଡ଼ ହେଇଯାଇଛେ ଯେ ନିର୍ବାଚନ ତ ସରଲା, କିନ୍ତୁ ମ୍ୟାଣ୍ଡେଟ୍ କେହି କ୍ଲିଅର ନି ପାଏଲେ। ନିଶ୍ଚିତ ଭାବରେ ବିଭିନ୍ନ ଦଲର ଏମଏଲଏ ଅଛନ୍, ମାନେ ଏମପି ଗୁଟେ ଦଲର ଅଛନ୍, ମାନେ ଆପଣଙ୍କର କଂଗ୍ରେସର ବି ଏମଏଲଏ ଅଛନ୍, ବିଜେଡିର ବି ଏମଏଲଏ ଅଛନ୍, ଆଉ ବିଜେପିର ବି ଏମଏଲଏ ଅଛନ୍। ନିଶ୍ଚିତ ଭାବରେ ସୁନ୍ଦରଗଡ଼ର କେନ୍ ହିସାବରେ ମାନେ ଭାଗ୍ୟ ବଦଲବା, ଇଟା ଆଗାମୀ ଦିନଥି ଦେଖିକା ଯେ ବାକି ରହେଲା। ଦେଖୁନ୍, ସିପିଆଇଏମ୍ ବି ମଜବୁତ ଅଛେ ବଣେଇ ଅଞ୍ଚଳଥି, କିନ୍ତୁ ଆଏଜ୍ ଯେନ୍ଟା ପେପରଥି ବାହାରିଛେ, ଯେନ୍ଟା କି ତିନିଟା ଆମର୍ ଏମପି କ୍ୟାଣ୍ଡିଡେଟ୍ ଥିଲେ, ସେମାନେ ନିଜର୍ ନିଜର୍ ଏରିଆଥି ହିଁ ମାନେ ହାରି ଯାଇଛନ୍। କିନ୍ତୁ ନିଶ୍ଚିତ ଭାବରେ ଜୁଏଲ ଓରାମ ମାନେ ଫେର୍ ନିର୍ବାଚନ ଜିତଲେ ଏମପି ହିସାବରେ। ଦର୍ଶକ ବନ୍ଧୁ ଦେଖୁନ୍, ଆମର୍ ଯେନ୍ ସୁନ୍ଦରଗଡ଼ ମୁଖ୍ୟ ସମସ୍ୟା ମାନେ ରହିଛେ, ଯେନ୍ଟା କି ମୁଇଁ ନିର୍ବାଚନ ସମୟଥି ସବୁବେଲେ କହୁଥିଲି, ଆଉ ତାର୍ ଆଗରୁ ବି କହୁଥିଲି, ଯେନ୍ ଦାଦନ ସମସ୍ୟା, ଯେନ୍ ବେକାରୀ ସମସ୍ୟା, ଇ ଯେନ୍ ସମସ୍ୟା ଅଛେ, ଆଉ ତାର୍ ସାଙ୍ଗେ ସାଙ୍ଗେ ଯେନ୍ ବିସ୍ଥାପିତ ସମସ୍ୟା ଅଛେ, ଇଟା ମାନେ ଯେନ୍ ସମସ୍ୟା ସବୁ ଅଛେ, ଇଟା ଲାଘବ ହେବା କି ନି ଆଗାମୀ ଦିନଥି? ଏଖେନ୍ ତ ଗୁଟେ ମାନେ ସରକାର ହେଇଛେ, ଯେନ୍ଟା କି ଡବଲ ଇଞ୍ଜିନ୍ ସରକାର, ବିଜେପି ସବୁବେଲେ କହୁଥିଲା, କେନ୍ଦ୍ରରେ ବି ବିଜେପି ସରକାର, ଏଖେନ୍ ରାଜ୍ୟରେ ବି ବିଜେପି ସରକାର। ବେଲେ ସୁନ୍ଦରଗଡ଼ର ଭାଗ୍ୟ ପରିବର୍ତ୍ତନ ହେବା କାଏଁ, ଓଡ଼ିଶାର ଭାଗ୍ୟ ପରିବର୍ତ୍ତନ ହେବା କାଏଁ, ଇଟା ଦେଖିକା ଯେ ବାକି ରହେଲା। ଦେଖୁନ୍, ଆମର୍ ଇନେ ଖଣି ଖଦାନ ଭରପୁର ଅଛେ, ଆଉ ଆପଣ ଜାନୁଥିବେ ବିଜେପି ସରକାର ସବୁବେଲେ ଇଣ୍ଡଷ୍ଟ୍ରିଆଲିଷ୍ଟ ମାନକେ ମାନେ ବେଶୀ ମହତ୍ୱ ଦେଇ ଆସିଛେ। ଆପଣ ନ୍ୟାସନାଲ ଲେବୁଲଥି ଯଦି ସେଟା ଦେଖିକା ଯିବେ, ନିଶ୍ଚିତ ଭାବରେ ପାଇବେ। କାଏଁଯେ କି ଦେଖୁନ୍, ଦେଶରେ ସାଧାରଣ ଲୋକ ଉପରେ ଇନକମ୍ ଟ୍ୟାକ୍ସଟା ଏତକା ଅଛେ, କିନ୍ତୁ କର୍ପୋରେଟ୍ ଟ୍ୟାକ୍ସଟା ବହୁତ କମ୍ ଅଛେ। ଇଟା ତ ମୁଇଁ ଆଜ୍ ତକ୍ ବୁଝି ନି ପାରି, କିନ୍ତୁ କିଏ ଯଦି ବୁଝି ପାରୁଛନ୍, ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ କହେବେ ଯେ ସାଧାରଣ ଲୋକ କେନ୍ତା ଶୋଷଣ କରାଯାଉଛେ। ଦେଖୁନ୍, ଇନକମ୍ ଟ୍ୟାକ୍ସ ମାଧ୍ୟମରେ, ଜିଏସଟି ମାଧ୍ୟମରେ, କିନ୍ତୁ କର୍ପୋରେଟ୍ ଟ୍ୟାକ୍ସଟା ବହୁତ କମେଇ ଦିଆଯାଇଛେ, ଯେହେତୁ କର୍ପୋରେଟ୍ ବାଲେ ମାନେ ବହୁତ ଲାଭ ପାଉଛନ୍। ଆପଣ ଦେଖୁନ୍, କେତେ କେତେ ଗୁଣା, ମାନେ ଯେନ୍ଟା କି ଲକବନ୍ଦି ଟାଇମ୍ ଥି, ଯେତେବେଲେ କି ତାଲା ବନ୍ଦ ଥିଲା, ଯେନ୍ଟା କି କୋରୋନା ସମୟରେ, ମାନେ କମ୍ପାନୀ ଗୁରା, ମାନେ କର୍ପୋରେଟ୍ ହାଉସ୍ ଗୁରା, ମାନେ କେତେ ଗୁଣ ଲାଭ କମେଇଛନ୍ ଯେ ସେ ତାର୍ ସୀମା ନାଇନ। କିନ୍ତୁ ସାଧାରଣ ଲୋକ ସେଥି ବର୍ବାଦ ହେଇଯାଇଛେ, ସାଧାରଣ ଛୋଟ ବିଜନେସମ୍ୟାନ୍ ସେଥି ବର୍ବାଦ ହେଇଯାଇଛେ। ଭାବୁନ୍, ସେନ୍ତା ଆଗାମୀ ଦିନ ଥି ଆମର୍ ଓଡ଼ିଶାରେ ହେବା କେଁ? ନ୍ୟାସନାଲ୍ ଲେବୁଲ୍ ଥି ତ ହେଲା, ଯାହାର ଇଫେକ୍ଟ ଆମେ ବି ନିଶ୍ଚିତ ଭାବରେ ପାଇଛୁଁ। ଏଖେନ୍ ତ ଦେଖୁନ୍, ରାଜ୍ୟରେ ବିଜେପି ସରକାର, କେନ୍ଦ୍ରରେ ବିଜେପି ସରକାର ବେଲେ ସ୍ଥିତି ଫେର୍ କାଣା ଏନ୍ତା ହେଇଯିବା? ଆମର୍ ସୁନ୍ଦରଗଡ଼ର ଲୋକମାନେ ହେନ୍ତା ଦାଦନ ଖଟି ଯାଉଥିବେ କେଁ? ଏଖେନ୍ ତ ଆଡାନୀ ବି ସୁନ୍ଦରଗଡ଼କେ ଆସବେ ଆଉ ଇନେ ବିଜନେସ୍ ବି କରବେ। ନିଶ୍ଚିତ ଭାବରେ ଯେନ୍ କୋଇଲା ଥି ମନୋପୋଲି କରୁଛନ୍, ଏଖେନ୍ ଯଦି ଆଡାନୀ ଆସିକରି ସବୁ କୋଇଲା ଖଣି ନେବି କହେଲେ ବି ନେଇ ପାରବେ। ଆପଣ ଏକ୍ଜାମ୍ପଲ୍ ସ୍ୱରୂପ ବିଭିନ୍ନ ଯେନ୍ଟା କି ଏୟାରପୋର୍ଟ ଗୁରା ଦେଖିଥିବେ, କେନ୍ତା ଆଡାନୀ ଗୁଟେ ପରେ ଗୁଟେ ନଉଛେ, ମାନେ ନିୟମ କାନୁନରେ ପରିବର୍ତ୍ତନ କରିକରି। ହୁଏତ ଅନେକ ଲୋକ କହେବେ ଯେ ଏଖେନ୍ ସେ ସବୁ ଜିନିଷଟା ହେଇ ନି ପାରେ, କାଏଁଯେ କି ମେଣ୍ଟ ସରକାରର ଟିକେ ମହତ୍ୱ ବଢ଼ି ଯାଇଛେ କହିକରି। କିନ୍ତୁ କିଏ କହେଲା ଦର୍ଶକ ବନ୍ଧୁ? ସେଟା ଦେଖାଯିବା ଭବିଷ୍ୟତରେ କାଣା ହଉଛେ କହିକରି। କିନ୍ତୁ ଆଶା ଆଶଙ୍କାରେ ତ ଆମେ ନିଶ୍ଚିତ ଭାବରେ ରହେମା। ଆଉ ଯେନ୍ ଇଲେକ୍ଟ୍ରି ୟୁନିଟ୍ ମାନେ 300 ୟୁନିଟ୍ ବିଜେପି ସରକାର ମାଫ କରବା କହିଛନ୍, ମାନେ ହେତ୍କି ଦେ 300 ୟୁନିଟ୍ ତକ୍ ବିଲ୍ ଦେଇ ନି ପଡ଼େ। ଯେନ୍ 3100 ଟଙ୍କା କାଏଲ୍ କହୁଥିଲି, ଧାନର ସପୋର୍ଟିଂ ପ୍ରାଇସ୍ ହେବା କାଏଁ, ଯେନ୍ ବିଭିନ୍ନ ଜିନିଷଟା ଅଛେ, ସେଟା ମାନେ ଆଗାମୀ ଦିନ ଥି କାଣା ହେବା, ସେଟା ଲାଗୁ କରବେ କାଏଁ, ପ୍ରଥମ କ୍ୟାବିନେଟ୍ ବୈଠକ ଥି ସେଟା ଲାଗୁ ହେବା କାଏଁ? ସର୍ବୋପରି ଆମେ ଦେଖମା ଯେ ସୁନ୍ଦରଗଡ଼ର ଭାଗ୍ୟ ପରିବର୍ତ୍ତନ ହେବା କାଏଁ, କି ଆମେ ହେନ୍ତା ସବୁଦିନ ଦାଦନ ଖଟୁଥିମା? ଭାବୁନ୍, ଇନୁ କୋଟି କୋଟି ଟଙ୍କାର ରାଜସ୍ୱ ଯାଉଛେ। କୋଟି କୋଟି ଟଙ୍କା କହିଲେ ତ କମ୍ ହେଇଯିବା, ମାନେ ଶହ ଶହ କୋଟି ଟଙ୍କାର ରାଜସ୍ୱ ଯାଉଛେ। ମୁଇଁ ତ କହେସିଁ, ଯଦି ଆମକେ ଇନେ ସେପାରେଟ୍ ଡିଷ୍ଟ୍ରିକ୍ଟ ବି ଯଦି କରି ଦିଆଯାଏ, ଆମକେ ଯଦି ରାଜ୍ୟ ସରକାର ପଇସା ନି ଦେଲେ ବି ଆମେ ଆମର୍ ଖଣିଜ ଦ୍ରବ୍ୟର ରୟାଲିଟିରେ ଆମେ ଆରାମସେ ଚଲିଯିମା, ଆଉ ଇତାନୁ ଭଲସେ ହିଁ ଚଲି ପାରମା। କିନ୍ତୁ ଆପଣ ବି ମୁଇଁ ଜାଣିଛନ୍ ଆଉ ମୁଇଁ ବି ଜାଣିଛେଁ ଯେ ଏନ୍ତା ସମ୍ଭବ ନୁହେଁ। କିନ୍ତୁ ଆମେ ଯଦି ଏତ୍କି ରୟାଲିଟି ଦେମା, ଆମର୍ ଲୋକ୍ ଯଦି ଏତ୍କି ମାନେ ଧୁଇଲ୍ ଧୂସର ସହେବେ, ପରିବେଶ ଆମର୍ ଇନର୍ ବର୍ବାଦ ହେବା, ଗରମ ଥି ଆମେ ରହେମା ଖଣି ଖଦାନ ଲାଗି, ବେଲେ ଲାଭଟା ଆମକେ ଯଦି ନି ମିଲବା, ହେଲେ ଆମର୍ କାଏଁ ଫାଇଦା? ଆମର୍ ଇନୁ ଏତ୍କି ଲୁଟିକରି ନେବେ ଯଦି କୌଣସି ବି ସରକାର ହଉ, ସେଟା ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ। ଆପଣ ଭାବୁନ୍ ଯେ ଇନେ କେନ୍ଦ୍ର ସରକାର ହଉ କି ରାଜ୍ୟ ସରକାର ହଉ, ଆମର୍ ସୁନ୍ଦରଗଡ଼କେ ଏତ୍କି ନ ଖାଲି ସୁବିଧା ସୁଯୋଗ ଦଉଛେ, ଯେନ୍ତା କି ଖଣିଜ ଦ୍ରବ୍ୟ ସବୁ ଇନୁ ଉତ୍ତୋଳନ କରିକିରି ନେଇ ପାରବେ, ସେ ହିସାବରେ ଖାଲି ଆମକେ ସୁବିଧା ଦଉଛେ। ସାଧାରଣ ଲୋକକେ କାଣା ମିଲୁଛେ? ସାଧାରଣ ଲୋକକେ ମିଲୁଛେ ଇଟା ବିଜଲି ବନ୍ଧର ସୌନ୍ଦର୍ଯ୍ୟକରଣ ନାଁ ଥି 20 ଏକର ଜାଗାକେ ପାଟି ଦିଆଗଲା। ଆଉ ଆଏଜ୍ ପେପରରେ ଆପଣମାନେ ପଢ଼ିଥିବେ ଯେ ପାଏନ୍ ପିଇ କାଜେ ନି ମିଲବା। ଆରେ ଭାଇ, ପାଏନ୍ ପିଇ କାଜେ କାଣା ମିଲବା? ଆଗାମୀ ଦିନ ଥି ଆପଣମାନେ ବୋରିଂ ଖୁଲଲେ ବି ପାଏନ୍ ନି ମିଲେ। କେତେ କେତେ ଜଳ ଉତ୍ସକେ ଆମର୍ ସୁନ୍ଦରଗଡ଼ ଥି, ଆପଣ ଯଦି ଖାଲି ସଦର ମହକୁମାର ଯଦି ଉଦାହରଣ ନେବେ, କେତେ କେତେ ଜଳ ଉତ୍ସକେ ମାନେ ପାଟି ଦିଆଯାଇଛେ, ମାଏଟ୍ ଫିଲିଂ କରି ଦିଆଯାଇଛେ। ଏଖେନ୍ ଦେଖୁନ୍, ବାବନୀ ବନ୍ଧ ଏରିଆକେ ବି କେନ୍ତା ପାଟବାର୍ ଲାଗି ଯୋଜନା କରୁଛନ୍ ଆମର୍ ଯେନ୍ ନେତାମାନେ ଅଛନ୍, ଯେନ୍ ବିଜେପିର ବି ତଥାକଥିତ ନେତା ସେଥିରେ ସାମିଲ ଅଛନ୍। ଭାବୁନ୍, ଇ ସବୁ ଜିନିଷ୍ ହେଲେ ଆଗାମୀ ଦିନ ଥି ଆପଣକେ ପାଏନ୍ ପିଇ କାଜେ ମିଲବା କାଏଁ? 20 ଏକର ବିଜଲି ବନ୍ଧର ଜାଗାକେ ପାଟିକରି ଆଜ୍ ବର୍ବାଦ କରି ଦେଇଛନ୍। ଆପଣ ଭାବୁନ୍, 4 ବରଷ ଥି 12 କୋଟିନୁ ଏତକା ଟଙ୍କା ହେଇଗଲାନ, ବିଜଲି ବନ୍ଧର କାମ ନିହା ସରେ। ଦେଖୁନ୍, 24 ବରଷ ବିଜେଡି ସରକାର ଥିଲା, ହେଲେ 4 ବରଷ ସେଟା କାମ ଚାଲଲା, ହେଲେ ବି ସେଟା ନି ସରଲା। ହେଲେ ଭାବୁନ୍, ଦେଖେନ୍ ତ 5 ବରଷ ବିଜେପିର ସରକାର ରହେବା ଦହ ଦହ। ଆପଣଙ୍କର କେନ୍ଦ୍ରରେ ତ ମୁଇଁ କହି ନି ପାରେ, ସରକାର ରହେବା କି ନି ରହେବା, କିନ୍ତୁ ଓଡ଼ିଶାରେ ସରକାର ରହେବା ବିଜେପିର 5 ବରଷ। ହେଲେ ବିଜଲି ବନ୍ଧର କାମ କାଏଁ ସରବା କାଏଁ କି ନି ସରେ? ଆପଣ ଭାବୁନ୍, ବ୍ୟାରେଜ୍ ଯେନ୍ କହେଲେ ଏତ୍କି ବରଷ ବ୍ୟାରେଜ୍ର କାମ ଷ୍ଟାର୍ଟ ହେଲା, ଇ 5 ବରଷ ଭିତରେ ଇ ବ୍ୟାରେଜ୍ର କାମ ମାନେ ସରବା? ଆମେ ଯେନ୍ ପାଏନ୍ ପିଇ କାଜେ ହସ୍ତତନ୍ତ ହଉଛୁଁ, ମାନେ ହନ୍ତସନ୍ତ ହେଇଯାଉଛୁଁ, ଆମକେ ପିଇ କାଜେ ପାଏନ୍ ମିଲବା କାଏଁ? ପାଇପ୍ ବିଛା ଯାଇଛେ, ସତ୍ କଥା ହେ, କିନ୍ତୁ ପାଇପ୍ ସେ ଯଦି ପାଏନ୍ ନି ମିଲବା ଆମକେ ପିଇ କାଜେ, ହେଲେ କାଏଁ ଲାଭ? ଆପଣ ଦେଖୁନ୍ ଦର୍ଶକ ବନ୍ଧୁ, ଯେ ହେମଗିର୍ ଏରିଆ ଥି ପାଏନ୍ ପିଇ କାଜେ ନି ମିଲବା। ଆପଣ ଦେଖିଥିବେ ପେପରରେ ନିର୍ବାଚନ ସମୟ ଥି ବି ମେ ବି ବାହାରିଥାଏ ଯେ ଯୋଗେଶ ସିଂଙ୍କର ଏରିଆ ସର୍ଗିପାଲିରେ ପାଏନ୍ ପିଇ କାଜେ ନି ମିଲବା। ଆପଣଙ୍କର ପୂର୍ବତନ ଏମଏଲଏ, ସେତେବେଲେ ଏମଏଲଏ ଥିଲେ, ଆପଣଙ୍କର କୁସୁମ ଟେଟେଙ୍କର ଘର ଆଖେ ପାଖେ ତସଲାଡିହି ଏରିଆ ଥି ପାଏନ୍ ପିଇ କାଜେ ନି ମିଲବା। ହେନ୍ତା ବଣେଇ ଅଞ୍ଚଳ ଥି ପାଏନ୍ ପିଇ କାଜେ ନି ମିଲବା। ସବୁ ଅଞ୍ଚଳ ସୁନ୍ଦରଗଡ଼ର, ଇଟା ହଉଛେ ସୁନ୍ଦରଗଡ଼ର ମାନେ ଫ୍ୟାକ୍ଟ କଥା। ହେଲେ ଏଖେନ୍ ତ ବିଜେପି ସରକାର ହେଇଗଲା, ଆଗାମୀ 5 ବରଷ ଥି, 5 ବରଷ ବାଦ ଯେତେବେଲେ ନିର୍ବାଚନ ହେବା, ଫେର୍ ଯଦି ଇ କଥାଟା ଆଏଲା ଯେ ଲୋକମାନକେ ପିଇ କାଜେ ପାଏନ୍ ନି ମିଲବା, 5 ବରଷ ତ ଛାଡ଼ି ଦଉନ୍ ଦର୍ଶକ ବନ୍ଧୁ, ଯଦି କାମ କରବାର ଇଚ୍ଛା ହେବା କୌଣସି ସରକାରର, ହେଲେ ଏଟା ଇ ବରଷ ବି ସେଟା ସଲ୍ଭ ହେଇଯିବା। ଆପଣ ଦେଖୁନ୍, ବିଜେପି ସରକାର କହେବା କାଏଁ କି ପ୍ରଶାସନ କହେବା କାଏଁ କି ବିଜେପିର କେନ୍ ନେତା ମନ୍ତ୍ରୀ କହେବେ କାଏଁ ଆଗାମୀ ଦିନ ଥି ଯେ ଆର ବରଷ ସୁନ୍ଦରଗଡ଼ର ଲୋକ୍ ପିଇବାର୍ ପାଏନ୍ ଲାଗି ମାନେ ହଇରାଣ ନି ହୁଅନ୍ତ କହିକିରି, କି କେନେ ମାନେ ବାଲ୍ଟିନ୍ ଧରିକିରି ଲାଇନ୍ ଲାଗିକିରି ଠିଆ ନି ହୁଅନ୍ତ କହିକିରି, ତାଙ୍କେ ଶୁଦ୍ଧ ପାନୀୟ ଜଳ ମିଲବା ପିଇ କାଜେ କହିକିରି। ଇତାର୍ କିଏ ଗ୍ୟାରେଣ୍ଟି ଦେବା? ମୋଦି ଗ୍ୟାରେଣ୍ଟି, ମୋଦି ଗ୍ୟାରେଣ୍ଟି, ମୋଦି ଗ୍ୟାରେଣ୍ଟି, ମୋଦି ଗ୍ୟାରେଣ୍ଟି ଥି ତ ସରିଗଲା 10 ବରଷ। ଦର୍ଶକ ବନ୍ଧୁ, ତାର୍ ଜବାବ ଆପଣକେ ସାଧାରଣ ଲୋକ୍ ଦେଇଦେଲେ, ସିଟ୍ କମ୍ କରେଇକିରି ଆପଣଙ୍କର ଲଗାମ କଷିଦେଲେ। ଏଖେନ୍ ବାକି ରହେଲା ଦେଖି କାଜେ ଯେନ୍ ଏଖେନ୍ ମେଣ୍ଟ ସରକାର କେନ୍ତା କାମ କରବା କହିକିରି। ସେଇ ହିସାବରେ ଇନେ ଯେନ୍ ବିଜେଡି ସରକାରକେ ବି ପରିବର୍ତ୍ତନ କରି ଦିଆଗଲା, ବିଜେପି ସରକାର ଆସିଗଲା। ଆପଣ ନିଶ୍ଚିତ ଭାବରେ ମନେ ଥିବା ଦର୍ଶକ ବନ୍ଧୁ, ମୋର୍ ପୁରୁଣା ଭିଡ଼ିଓ ଗରାତି ନିର୍ବାଚନ ସମୟ ଥି ମୁଇଁ ଆପଣକେ ବହୁତ ଭିଡ଼ିଓରେ କହିଛେଁ, ସେୟାର କରିଛେଁ କଥା ଯେ ନିଶ୍ଚିତ ଭାବରେ ପରିବର୍ତ୍ତନ ଆସୁଛେ ଆଗାମୀ ଦିନ ଥି କହିକିରି। ହେଲେ ଆପଣ ଦେଖୁନ୍ କେନ୍ତା ବଢ଼ିଆ ପରିବର୍ତ୍ତନ ଆସିଛେ। ଆପଣ କେନ୍ଦ୍ରରେ ବି କହେବେ ପରିବର୍ତ୍ତନ ଆସିଛେ, ଯେନ୍ଟାକି ବିଜେପିର ମନୋପୋଲି ଶାସନ ଚାଲୁଥିଲା, ଏଖେନ୍ ମେଣ୍ଟ ଶାସନ ହେଲା ଆଉ ବିଜେପି ଉପରେ ଲଗାମ ହେଲା। ସେଇ ହିସାବରେ ଆପଣ ଇନେ ବିଜେଡି ଯେନ୍ ଶାସନ ଚାଲୁଥିଲା, ପୁରାପୁରି ପରିବର୍ତ୍ତନ ହେଇଗଲା। ଆମର ସୁନ୍ଦରଗଡ଼ ବି ପରିବର୍ତ୍ତନ ହେଇଗଲା, ବିଜେପି ବଦଲା ବିଜେଡିର ବିଧାୟକ ନିର୍ବାଚିତ ହେଇକରି ଆସଲେ। ଦର୍ଶକ, ଏଖେନ୍ ଦେଖୁନ୍ ଯେନ୍ ଆମର ଯେନ୍ ସୁବିଧା ଆମକେ ମିଲବାର କଥା, ଯେନ୍ ପ୍ରାଇମେରୀ ସୁବିଧା, ପିଇବାର ଲାଗି ପାଏନ୍, ଯେନ୍ ସ୍ୱାସ୍ଥ୍ୟ କହୁଛେଁ, କାଲି ଯେନ୍ ବିଏସକେୱାଇ କାର୍ଡ ବନ୍ଦ ହେଇଯିବା କହିକିରି କହୁଛନ୍, ଇ ସବୁ କାଣା ବନ୍ଦ ହେଇଯିବା କି ନି ହୁଏ, ସେ ତାର୍ ମାନେ ଅନିଶ୍ଚିତତା ଘେରରେ ସବୁ ରହିଯାଇଛେ। ଏତ୍କି ପ୍ରକଳ୍ପ ଗଲା 24 ବରଷ ଥି ରାଜ୍ୟ ସରକାର କରିଦେଇଛନ୍ ଯେ ଏଖେନ୍ ଯେନ୍ ନୂଆ ସରକାର ଆଏବେ, ସେ ସରକାର ଚିନ୍ତା କରବେ ଯେ ଆମେ କେନ୍ତା କର୍ମୁ ଆଗାମୀ ଦିନ ଥି, ଯେ ଇ ଯେନ୍ ପ୍ରକଳ୍ପ ସବୁକେ ବନ୍ଦ କର୍ମା କି ନାଁ ଚେଞ୍ଜ କର୍ମା କି କାଏଁ କର୍ମା, କେନ୍ତା କରିକିରି। ତାଙ୍କର ତ 6 ମାସ ମତେ ଲାଗୁଛେ ମାନେ ଡିସିଜନ୍ ହିଁ ନେଇ ନି ପାରନ୍ ଯେ କାଣା କରାଯିବା କହିକିରି। କିନ୍ତୁ ଦର୍ଶକ ବନ୍ଧୁ, ଆପଣ ଗୁଟେ ଚିନ୍ତା କରୁନ୍, ସେମାନେ ଚିନ୍ତା କରୁଥିବେ, କାଣା ଚିନ୍ତା କରୁଥିବେ, କିନ୍ତୁ ଆମେ ଆମର୍ ଲାଗି କାଣା କରବା ସରକାର? ଆମକେ ଯଦି ଠିକ୍ ଭାବରେ ରୋଜଗାର ମିଲତା, ଆମର୍ ଲୋକକେ ଠିକ୍ ଭାବରେ ଯଦି ରୋଜଗାର ମିଲତା, ଇନେ ଯଦି ଲୋକ୍ ଠିକ୍ ଭାବରେ ପଇସା କମେଇ ପାରତେ, ବେଲେ ନିଜର୍ ପଇସା ଥି ନିଜେ ଟ୍ରିଟମେଣ୍ଟ ହେଇ ପାରତେ। କୌଣସି ସରକାର ସାମ୍ନା ଥି ମାନେ ହାତ୍ ଫੈଲେଇ କାଜେ ନି ପଡ଼ତା, ସେଟା କେନ୍ଦ୍ର ସରକାର ହଉ କି ରାଜ୍ୟ ସରକାର ହଉ, କେନ୍ସି ବି ସରକାର ହଉ, କେ ଲୋକମାନକେ ରୋଜଗାର ଦେଇ ଦଉ। ରୋଜଗାର ଯଦି ଦେଇଦେବା, ଲୋକମାନେ କାଁଜେ କାହାର ନେ ହାତ୍ ପତାବେ? ଆପଣ ଭାବୁନ୍ ଯେ 80 କୋଟି ଲୋକ୍ ପାଖାପାଖି, ଆମର୍ ଦେଶ୍ ଥି ଯେତ୍କି ଲୋକ୍ ଅଛନ୍, ଅଧା ଲୋକ୍ ମାନେ 80 କୋଟିରୁ ଉର୍ଦ୍ଧ୍ୱ ଲୋକ୍ ମାନେ ସରକାରୀ ରାସନରେ ନିର୍ଭରଶୀଳ। ଆଉ ଆମେ କହୁଛୁଁ ଯେ ବିଶ୍ୱଗୁରୁ ହେମା କହିକିରି। ସରକାରୀ ରାସନ ନି ଦେଲେ ଆମର୍ ଇନର୍ ଲୋକ୍ ମାନେ ଭୁକେ ମରିଯିବେ। ଭାବୁନ୍, 80 କୋଟି ଲୋକ୍ ମାନେ ଭୁକେ ମରିଯିବେ, ସରକାରୀ ରାସନ ନି ମିଲବା। ଇଟା ହଉଛେ ବାସ୍ତବତା ଆମର୍ ମାନେ ଜୀବନ ଧାରାର। ହେଲେ ଭାବୁନ୍, ସୁନ୍ଦରଗଡ଼ର କଥା ଯଦି ଆମେ ଚିନ୍ତା କର୍ମା, ସୁନ୍ଦରଗଡ଼ରେ ରଜା ରାଜୁଡ଼ା ଶାସନ ଯେତେବେଲେ ଥିଲା, କେତେ ବଢ଼ିଆ ଥିଲା ଦର୍ଶକ ବନ୍ଧୁ। ୱେଲ୍ ଟାଉନ୍ ପ୍ଲାନିଂ ଥିଲା। ଏଖେନ୍ ଦେଖୁନ୍, ଆପଣଙ୍କର କାଏଲ୍ ବର୍ଷା ହଉ, ଆପଣଙ୍କର ଦେଖବେ ସିଡିଏମ୍ଓ ଅଫିସ୍ ଛକ୍ ଥି ଫେର୍ ପାଏନ୍ ଜମବା। ଇଟା ହଉଛେ ମାନେ ଏଖେନ୍ ଦେଖୁନ୍, କିଛି ଦିନ ଆଗରୁ ବର୍ଷା ହେଲା, ହେନେ ଫେର୍ ଆଣ୍ଠୁଏ ଆଣ୍ଠୁଏ ପାଏନ୍ ହେଇଯାଇଥିଲା ଖରା ମାସେ। ଏଖେନ୍ ତ ବର୍ଷା ମାସ ଆଉଛେ, ଆଉ 15 ଦିନ ଗଲେ ମୌସୁମୀ ଆଏବା। ଭାବୁନ୍, ଆପଣଙ୍କର ସହର କେତେ ଉନ୍ନତି କରେସେ। ଏଖେନ୍ ତ ଆପଣ କିଛି ଆଉ ପରିବର୍ତ୍ତନ କରି ନି ପାରନ୍। ଏଖେନ୍ ଆପଣ ଭୋଟ ଦେଇ ସାରିଛନ୍, ଏଖେନ୍ 5 ବରଷ କରବେ କାଣା? ଏଖେନ୍ ଯଦି 5 ବରଷ ଆପଣଙ୍କର ଘରେ ପାଏନ୍ ଢୁକଲା, ଆପଣ କରବେ କାଣା? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଏଇଟା ନିଶ୍ଚିତ ଆଏ। ଆପଣ ଲେଖିକିରି ରଖୁନ୍, ଆଗାମୀ ଯେନ୍ ବର୍ଷା ଥି ଆପଣଙ୍କର ଘରେ ଯେନ୍ ତଳି ଅଞ୍ଚଳ ଥି ଯେନ୍ ପୌରପାଳିକା ଆପଣକେ ଯେନ୍ ନାଲି ନି ଦେଇ, ଯେନ୍ ଡ୍ରେନେଜ୍ ବ୍ୟବସ୍ଥା ନି କରି, ଯେନ୍ ମଦ ଡ୍ରେନ୍ର ବ୍ୟବସ୍ଥା ଆମର୍ ସୁନ୍ଦରଗଡ଼େ ନିନ, ସେ ତାର୍ ଭୁକ୍ତଭୋଗୀ ହେଇ ପଡ଼ବା ଲୋକମାନକେ, ତାଙ୍କର ଘର ଘରାକେ ପାଏନ୍ ଢୁକବା ନିଶ୍ଚିତ ଭାବରେ। ହେଥିର୍ ଲାଗି ମୁଇଁ ଚାହୁଁଥିଲି ଯେ ପରିବର୍ତ୍ତନ ହଉ, ନିଶ୍ଚିତ ଭାବରେ ପରିବର୍ତ୍ତନ ହେଇଛେ। ଆଉ ଆପଣମାନେ ହିଁ ଭୋଟ ଦେଇଛନ୍ ଦର୍ଶକ ବନ୍ଧୁମାନେ, ଆଉ ଆପଣମାନେ ହିଁ ଏଖେନ୍ 5 ବରଷ ଆପଣଙ୍କର ଭାଗ୍ୟ ଗୁଟେ ପ୍ରକାର ନିର୍ଦ୍ଧାରିତ ହେଇ ସାରିଛେ। ଏଖେନ୍ ଆପଣ କେନ୍ତା କରବେ ଆପଣ ଚିନ୍ତା କରୁନ୍, କିନ୍ତୁ ଆପଣଙ୍କର ପାଖରେ ଯଦି କୌଣସି ଅସୁବିଧା ହଉଛେ, ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୋଗାଯୋଗ କରୁନ୍ ଦର୍ଶକ ବନ୍ଧୁ। ମୁଇଁ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ପ୍ରଶାସନ ନେ ଆପଣଙ୍କର କଥା ପହୁଞ୍ଚାବି, ସରକାର ନେ ଆପଣଙ୍କର କଥା ପହୁଞ୍ଚାବି। ସେଟା ବିଜେପି ସରକାର ହଉ, ବିଜେଡି ସରକାର ହଉ, କଂଗ୍ରେସ ସରକାର ହଉ, ମୁଇଁ ସବୁବେଲେ ଚାହୁଁଛେ ଯେ ଆମର୍ ଲୋକମାନଙ୍କର କଥା ସାମ୍ନା ଥି ଆସୁ। ଆଉ ଆପଣ ଯଦି ପେପର ଉପରେ ବିଶ୍ୱାସ କରବେ, ଆପଣ ଯଦି ଟିଭି ଚ୍ୟାନେଲ୍ ଉପରେ ବିଶ୍ୱାସ କରବେ, ନିଶ୍ଚିତ ଭାବରେ ଆପଣକେ ଯେନ୍ତା ନିର୍ବାଚନ ସମୟ ଥି ଆପଣଙ୍କର୍ନୁ ତଥ୍ୟ ଲୁକା ଯାଇଛେ, ସତ୍ ଲୁକା ଯାଇଛେ, ହେନ୍ତା ସବୁଦିନ ଲୁକା ଯାଉଥିବା। ବାସ୍ତବିକ ଚିତ୍ର ଆପଣ ଯଦି ଦେଖିକେ ଚାହୁଁଛନ୍, ନିଶ୍ଚିତ ଭାବରେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ବହୁତ ମାତ୍ରାରେ। ଆଉ ଆପଣଙ୍କର ଲୋକମାନକେ ବି କହୁନ୍, ଚିହ୍ନା ପରିଚିତ ଲୋକମାନକେ ବି କହୁନ୍ ଯେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆପଣ ଫେସବୁକ୍ରେ ମୋର ଯେନ୍ ଭିଡ଼ିଓ ସବୁକେ ସେୟାର କରୁନ୍, ଆପଣଙ୍କର ୟୁଟ୍ୟୁବ୍ ଆଉ ଫେସବୁକ୍ର ଲିଙ୍କକେ ଆପଣମାନେ ସେୟାର କରୁନ୍ ହ୍ୱାଟ୍ସଅପ୍ ମାଧ୍ୟମରେ। ନିଶ୍ଚିତ ଭାବରେ ଆପଣ ଯଦି ଚାହିଁଲେ ବହୁତ କିଛି ହେଇପାରବା। ସରକାର ଗଠନ ଯେନ୍ଟା ହଉ, ଯାହାର ହଉ, ଆପଣ ଯାହାକେ ଭୋଟ ଦେଇଥାଉନ୍, ଚିନ୍ତା ନି କରୁନ୍, ମୁଇଁ ଆପଣଙ୍କର ସାଙ୍ଗେ ଅଛେ। ଆପଣ ମତେ ଭୋଟ ଦେଇଥାଉନ୍, ନିର୍ବାଚନ ସମୟ ନି ଦେଇଥାଉନ୍, ସେଟା ଦୁସରା କଥା। ନିର୍ବାଚନ ଗଲା, ଏଖେନ୍ ଆମେ ସୁନ୍ଦରଗଡ଼ର ସ୍ୱାର୍ଥ ଲାଗି ମିଳିତ ଭାବରେ ଲଢ଼ମା। ଦର୍ଶକ ବନ୍ଧୁ, ଆପଣଙ୍କର ଯାହା ବି ଅସୁବିଧା ଅଛେ, ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୋଗାଯୋଗ କରିକିରି ମତେ ଜନଉନ୍। ଆମେ ନିଶ୍ଚିତ ଭାବରେ ସେଟାକେ ମିଶେଇକିରି ସମାଧାନ କର୍ମା। ପ୍ରଶାସନ ସାମ୍ନାଥି ଆମେ ରଖମା ଆମର୍ କଥା, ଆମର୍ ସମସ୍ୟା। ଆଉ ସମସ୍ୟାର ସମାଧାନ ନି ହେବାର୍ ଯାଏ ଆମେ ସରକାରକେ ପ୍ରଶ୍ନ ପଚରାମା ଆଉ ପ୍ରଶାସନକେ କାଠଗଡ଼ାଥି ଠିଆ କର୍ମା। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।